ଆମର୍ ସମଗ୍ର ଜୀବନରେ ଅନେକ ସମସ୍ୟା ଥିସି ଆର୍ ସେ ସମସ୍ୟାମାନଙ୍କୁ ନେଇକିରି ଆମେ ଘେ ଘେ ବିତ୍ ବିତେଇ ଯାଇଥିସୁଁ। ଠିକ୍ ସେନ୍ତା କଥାନୀଟେ ଆଜି ଅଛେ, ଆସୁନ୍ ଶୁଣମା। ଗୋଟେ ପିଲା ତାର୍ ଜୀବନକେ ନେଇକିରି ଖୁସ୍ ନାଇଥାଇ। ସବୁଦିନ ତାର୍ ଜୀବନରେ କିଛି ନା କିଛି ସମସ୍ୟା ଲାଗି ରହିଥିଲା। ଗୋଟେ ସମସ୍ୟାର ସମାଧାନ ନେଇ ହେଉନ୍ ହେଉନ୍ ଆଉ ଗୋଟେ ସମସ୍ୟା ପଲେଇ ଆଉଥିଲା। ଇ ସବୁ ଭିତରେ ସେ ବିତ୍ ବିତେଇ ଯାଇଥାନ। ଦିନେ ଇ ସମସ୍ୟା କଥା ଯାଇକିରି ତାର୍ ବାପାକେ କହୁଛେ। ତାର୍ ବାପା ତାପରେ ପିଲାଟେ କହେଲା, ଯୋ ଯିମା ରନ୍ଧା ଘରକେ। ଦୁଇ ବାପ ରନ୍ଧା ଘରକେ ଗଲେ। ତାର୍ ବାପା ତିନିଟା ଚୁଇଲ୍ ଥୁନ୍ ତିନିଟା କରେଇ ବସେଇ ଦେଲା ଆଉ ସବୁଥୁନ୍ ପ୍ୟାନ୍ ଫୁଟାବାର୍ ମୂଲ୍ ଗଲା। ପ୍ୟାନ୍ ଫୁଟଲା। ଫୁଟଲା ପରେ ଗୋଟେ ଥୁନ୍ ଆଲୁ, ଗୋଟେ ଥୁନ୍ ଅଣ୍ଡା ଆର୍ ଗୋଟେ ଥୁନ୍ କିଛି କଫି ବିହାନ୍ ପକେଇଦେଲା। ପିଲାଟା ଏ ସବୁକେ ଦେଖୁଥାଏ କାଣା କରୁଛନ୍ ବୋଲିକିରି। କିଛି ସମୟ ଗଲା ଉଥରୁ ସେ ଚୁଲିନୁ କରେଇମାନଙ୍କୁ ଉହ୍ଲେଇ ଆଣିଲା। ଆଲୁ କି ଆର ଅଣ୍ଡାକେ ବାହାର କରିକିରି ଅଲଗା ଗୋଟେ ଗୋଟେ ଜାଗାନୁ ଥୋଇଦେଲା ଆର୍ କଫିଟାକେ ଗୋଟେ କପ୍ରେ ଢାଲି ନେଲା। ଆଉ ସେ ବୁଆଟା ପଚରୁଛେ ତାର୍ ପିଲାକେ, କାଣା ଦେଖିଲୁ? ପୁଅ କହେଲା, କଫି, ଅଣ୍ଡା ଆର୍ ଆଲୁ। ବାପା କହୁଛି, ନାଇଁ, ଖାଲି ସେତ୍କି ନୁହେଁ ସେ, ଇନୁ ଦେଖ, ଆଲୁ ସିଝିକିରି ନରମ ହେଇଯାଇଛେ, ଅଣ୍ଡା ପାନିଆଟା ଟାନ୍ ହେଇଯାଇଛେ, କଫି କହରି ଯାଉଛି। ବାପା ଫେର୍ ଆଉ ଟିକେ ବୁଝେଇକିରି କହୁଛେ, ଗରମ ପାଣିଟା ସମସ୍ୟା ଥିଲା, ଗରମ ପାନି ପଡ଼ିକରି ତିନିଟା ଯାକର ସାମାନ କିଛି ନା କିଛି ବଦଲି ଗଲେ। ଏବେ ଦେଖ, ଅଣ୍ଡା, ଆଲୁ ଆର୍ କଫି ତିନିଟା ଯାକ ଖାଇବାର୍ ଲାୟକ ବନିଗଲେ। ମୂଳ କଥାଟା ହଉଛେ, ସେନୁ ସମସ୍ୟା ଯେନ୍ଟା ଅଛି ଆମର୍, ସେଟା ହଉଛେ ଗରମ ପାଏନ୍। କିନ୍ତୁ ସେ ଭିତରେ ରହିଲେ ଜିନିଷଟା ସିଝି ଯାଏସି। ଯେନ୍ ସେ ତାକର୍ ପରିବର୍ତ୍ତନଟା ହେଲା, ଯେନ୍ ଜିନିଷଟା ବଦଲିଲା, ସେଟା ଆମର ଖାଇବାର୍ ଯୋଗ୍ୟ ବନେଇଦେଲା ବା ଆମର୍ ଯେନ୍ ଜୀବନରେ ଯେତ୍କି ସମସ୍ୟା ଥିସି, ସେ ସମସ୍ୟାନୁ ବାହାରି ଆସିଲା ପରେ ଆମକୁ ବାହାରିଆ ଜଗତରେ, ସଂସାରରେ ଗ୍ରହଣଯୋଗ୍ୟ ବନେଇ ଦେସି।